ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୁଇଁ ବନଉଛେଁ ରୁଟି, ନାଇଟ୍ ଡ୍ୟୁଟି ଯିବେ ରୁଟି ଖାଇ କରି। ଆଉ ରୁଟି ସାଙ୍ଗେ ଚିକେନ୍ କଷା, ରୁଟି ସାଙ୍ଗେ ଖାଇବେ ଚିକେନ୍ କଷା ଆଉ ଯିବେ। ଇଟା ଇନ ଅଛେ, ରଖିଦେଇଛେ ମୁଇଁ। ଆଉ ଏନ୍ତା ମୁଇଁ ରୁଟି ବନାସି, ମୋର୍ ରୁଟି ବନା ଚାଲିଛେ। ଫୁଲ୍ଲାନି କାଁ ହେଲା ଯେ। ଏଇଟା ଦେଖୁନ୍, ଏଟା ଫେର୍ ଉଟକି ଗଲାନ। ମା ଗୋ। ଚିକେନ୍ କଷା କିଏ ଦେଇଥିଲା ଗୋ? ଚିକେନ୍ କଷା ଯେ ତୁମତି ଦିଦି କରି ଦେଇଥିଲେ। ଅଧା ଖାଇମିନି, ବାପା ସାଙ୍ଗେ ଅଛି ଖାଇମିନି। ଚିକେନ୍ ଥି ରୁଟି ଖାଇବା ଆମର୍ ସାନଟା କହୁଛେ, ଖୁସ୍ ହେଇଯାଉଛେ ସେ। ଆଉ ଭାତ ନି ରାନ୍ଧି, ଅଛେ ଭାତ, ସକାଲରଟା ଯୁଡ଼େ ମୁଇଁ ଖାଇଦେମି। ଆୟୁଷ ଫେର୍ ରୁଟି ଖାଇବୁ ନା? ଏନ୍ତା କରୁଛେ ସେ। ଆଉ ଆମର ଆୟୁଷ ତ ଚିକେନ୍ ଛାଡ଼ି ଦେଇଛେ ସବୁ। କାଁ ହେଲା ଛାଡ଼ି ଦଉଛୁ ଗୋ? ଖା ଗୋ, ଖା। ତାମାନେ ଦେଖ, ତାମାନେ ଥିସି, ଖାଉଥିସି, ସାଦା ଖାଉଥିସି, ଆମେ ଚିକେନ୍ ଖାଉଥିସୁଁ, ମାଛ୍ ଖାଉଥିସୁଁ। ତାକେ ତ ଇଚ୍ଛା ନି ଲାଗେ ଖାଇବାର୍ କେ। କାଁ ହେଲା ଇଚ୍ଛା ନି ଲାଗେ ଯେ କି ଜାନେ। ଏଟା ଅଧା ରୁଟି ବନେଇ ସାରିଦେଲି, ଆଉ ଇଟା ବାହାର କରୁଛେଁ ମୁଇଁ, ରୁଟି ନି ଦିଶବନ। ଇଟା ଗୁଟେ ବାହାର କରୁଛେ। ଇଟା ଗୁଟେ ବାହାର କଲି ତଲରଟା। ଇଟା ଦେମି ମୁଇଁ ଗାଏକେ, ଡ୍ୟୁଟି ଗଲା ବେଲେ ଗାଏକେ ଦେଇଦେସନ୍, ଯାଏସନ୍। ରୁଟିରେ ଗୁଡ଼ ଟିକେ ଦେଇଦେମି। ବାଛି ଗାଏ ଦେସ କେ? ଯେତେବେଲେ ଯେନ୍ ଗାଏ ଆସବା ସେତେବେଲେ। ରୋଡ ଥି ତ ଥିସନ୍ ନା ଆଉ। ଗୁଡ଼ ଟିକେ ଇଟା ଦେଇଦେଲି, ଇଟା ଥଣ୍ଡା ହେବା ବେଲେ ମୁଇଁ ଜରିଥି ଭରିଦେମି। ଖାଇବ କି କିଛି ଖାଇବ? ଅଛି। ଅଛି। ତ ଆୟୁଷ୍ର ବାପା ଖାଇକରି ପଲେଇଗଲେ ଡ୍ୟୁଟି। ତାର୍ ପଛେ ମୁଇଁ ଫେର୍ ଖାଇଲି, ଆଉ ତାର୍ ବାପା ସାଙ୍ଗେ ତ ଦୁହି ଛୁଆ ଖାଇଦେସନ୍ ଘାଏ ଘାଏ, ଆର୍ ନାହେଲେ ପଛେ ବି ଖାଏସନ୍ ଯେତେବେଲେ ଯେନ୍ତା। ଆଉ କେତନି କରଲା ଅଛେ, ଇଟା ଗୁଟେ ସମଧେନ୍ଟେ ଦେଇ ପଠେଇଛନ୍ ମତେ। ତ ଇଟା ମୁଇଁ ବାଛମି ଯେତ୍କି ବେଲ୍ ହେବା, ଛୁଆମାନଙ୍କୁ ବି କହୁଛେଁ ବାଛି ଲାଗବ ବୋଲିକରି। ତ ଇଟା ଆମର୍ ସାନଟା ଶାଗ୍କେ ଟିକେ ତୁଲି ଲାଗ୍ବା। ଆଉ କର୍ଲା ବି ପୁରା ପାଏନୁ ତ ଜାଦା ବାହାରି ଯିବା କର୍ଲା, ହେତ୍କିଟେ ଅଛେ ଯେ। ଏନ୍ତା ଶାଗ୍ ପତର୍ ବି ଭଲ୍ ଲାଗ୍ସି ଖାଏବାର୍ କେ ମତେ। କର୍ଲା ଶାଗ୍, ଲିମ୍ ଶାଗ୍, ଲିମ୍ ଫୁଲ୍, କୁଇଲେର୍ ଶାଗ୍, କୁଇଲେର୍ ଫୁଲ୍, ହେନ୍ତାଟା ମାନେ ମତେ ଟିକେ ଜହ ପସନ୍ଦ। ତ ଇଟା ନା କାଏଲ୍କା ତୁଲିଥିତି ବେଲେ ନା ଝୁରମୁର୍ ହେଇଯାଇଥିତା ଶାଗ୍ଟା, ଆଉ ଫ୍ରିଜ୍ ଥି ରଖ୍ଲେ ନା ବି ଜହ ଜାଗା ଖାଏବା ବେଲେ ମୁଇଁ ଭାବ୍ଲି ଏଛିନି ରାତି ଇଟା ସବୁ ଶାଗ୍କେ ତୁଲି ଦେସି ଆଉ ରଖିଦେମି ବୋଲିକରି। ଆଉ ପୁରା ଦୁଇ ତିନ୍ ରନ୍ଧା ହେଇଯିବା ହେତ୍କି ଶାଗ୍ ଅଛେ, କର୍ଲା ଶାଗ୍। ଆଉ ଏନ୍ତା ଶାଗ୍ ମାନେ ଖାଏବାର୍ କଥା। ଆଉ ଇ କର୍ଲା ଥି ତ ହେନ୍ତି ସାର୍ ଦିଆ ନି କିଛି ନି, ଆଉ ଦେହେ ଲାଗି ବି ବହୁତ୍ ବଢ଼ିଆ ଏ। ତ ଇ ଭିଡିଓଟା ନା ବହୁତ୍ ଛୁଟିଆ ଭିଡିଓ ଅଛେ, ଆଉ ଏଡ୍ ନି କରି, ଆଉ ଏଡ୍ କରିଥିଲେ ନା ପୁରା ଜାଦା ଟାଇମ୍ ହେଇଯାଇଥିତା। ଆଉ ଏଇଟା 5 ମିନିଟ୍ ଅଛେ। ଆଉ ଜାଦା ଟାଇମ୍ର ଭିଡିଓ ଅପଲୋଡ୍ କଲେ ନା ନେଟ୍ ବହୁତ୍ ସରିଯାଉଛେ ପୁରା। ଆଉ ଆମର୍ ଇଠାନେ ନା ନେଟ୍ ଘାଏ ଘାଏ ନି ଆସେ ବେଲେ ଅପଲୋଡ୍ କରବାର୍ କେ ଅସୁବିଧା ହେସି, ବିତବିତା ଲାଗିଯିସି ଘାଏ ଘାଏ। ତ ଇଟା କର୍ଲା ଶାଗ୍ ସବୁ ତୁଲିକିରି ରଖିଦେମି, ଆଉ ଏନ୍ତା ମନ୍ ଲାଗଲେ ରାନ୍ଧିକିରି ଟିକେ ଖାଇଦେମି। ଆଉ ଯିଏ ଦେଇଛନ୍ ତାକୁ ବି ଟିକେ ରାନ୍ଧିଲେ ମୁଇଁ ଦେଇଦେମି, ଯିଏ ଯେନ୍ଟା ଦେସନ୍ ମୁଇଁ ତାହାକୁ ଦେଇଦେସି ଟିକେ। ଆଉ ଦେଖବ ଯାହା ମାନେ ନିଆ ଅନା ହଉଥିଲେ କିନି, ଦୁହି ଆଡ଼ୁ ନିଆ ଅନା ହଉଥିଲେ ଭଲ୍ ଲାଗ୍ସି, ଆଉ ଜଣେ ଦଉଥିବା ଜଣେ ନି ଦେଲେ ମତେ ହେନ୍ତାଟା ଭଲ୍ ନି ଲାଗେ। ତ ଇଟା ଲାଷ୍ଟ ହେବାର୍ ତକ୍ ମୋର୍ ସାନ୍ ବେଟା ଇଟା କର୍ଲା ପତର୍ ତୁଲି ଲାଗଲା ଆଉ ଶୁଇଲା। ତ ଇଟା ନା ଜଗଡ଼ା ପକେଇ ଦେଇଥିତି ରାତି ବାହାରେ ବାଲେ କିନି, ରାତ୍ ବି ହେଇଗଲାନ, ଆଉ ତାଲା ଦେଇ ଦେଇଥିସି ମୁଇଁ, ଆୟୁଷ୍ର ବାପା ପଲାଲେ ତାଲା ଲଗେଇ ଦେସି ଦୁଇଟା। ତ ଏଇଟା ମୁଇଁ ସଖଲି କରି ଇନ ଥୁଇଦେମି, ଆଉ ସଖାଲେ କା ମୁଇଁ ପକେଇଦେମି। ତ ଫ୍ରେଣ୍ଡସ୍, ମୋର୍ ଭିଡିଓକେ ଦେଖୁନ୍, ଲାଇକ୍ ଗୁଟେ କରୁନ୍, ଆଉ ନିଜ ନିଜର୍ ଫ୍ରେଣ୍ଡସ୍ ମାନଙ୍କୁ ସେୟାର ଟିକେ କରିଦଉନ୍, ଆଉ ଯେନ୍ ସାଙ୍ଗ ମୋର୍ ସବସ୍କ୍ରାଇବ୍ ନି କରି ତ ସବସ୍କ୍ରାଇବ୍ ଗୁଟେ କରିଦଉନ୍। ତ ଇଟା ସବୁ ରଖି ସମରି ଦେମି, ଆଉ ତାର୍ ପଛେ ଆମେ ଶୁଇମୁ। ଆଉ ଇଟା ନା କିନି ଡ୍ୟୁଟି ସରିଯିବା, ନାଇଟ୍ ଡ୍ୟୁଟି, କାଲିନୁ ଯିବେ ସେକେଣ୍ଡ ସିଫ୍ଟ। ସଣ୍ଡେ କେ ସଣ୍ଡେ ତାକର୍ ଚେଞ୍ଜ ହେସି। କେତେ କର୍ଲା ଲହ ବାହାରିଛେ ଦେଖୁନ୍। ମୁଇଁ ନା କର୍ଲା ଗଛ୍ ଜଗାସି, ହେଲେ ଟିକେ ଲେଖେ ବଞ୍ଚବା ଫେର୍ ମରିଯାଏସି। ଇଥର ଜଗାମି ବଢ଼ିଆ ଯତନ୍ କରି। ତ ଏଇଟା ଏତେ ସାରା କର୍ଲା ବାହାରିଗଲା। ତ ଏଇ ଭିଡ଼ିଓକେ ଇନେ ଏଣ୍ଡ।